ଇନ ରାଇଟ୍ ସାଇଡ୍ ବଡ଼ମା ଗୁଟେ ବସିଥିବେ, ହେଲା, ରୋଡ୍ ସାଇଡ୍‌ରେ ଦେଖବେ। ଆଉ ଦେଖ, ବସିଛନ୍। ଆଉ ଦେଖୁନ୍, ମତେ ଚିହ୍ନି ନି ପାରଲେ ଆସ୍ଲା ବେଲେ, ହେଲା। ତ ଏବେ ମୁଇଁ ତାକର୍ ସାମନାକେ ଯାଉଛେଁ, ଟିକେ ଦୁରିଆରୁ ତାହାକୁ ଟିକେ ହାତ୍ ଖାଲି ଠରେଇ ଦେମି, ଦେଖବେ। ହାତ୍ ଟିକେ ଠରେଇ ଦେଲେ କି ପୁରା ଏତେ ଖୁସିରେ ତାନେ ଦୌଡ଼ିଥିଲେ ପଲେଇବେ। ଦେଖୁନ୍, ଏ ବୁଆ, ଦେଖଲେ, ସାଙ୍ଗେ ସାଙ୍ଗେ କେନ୍ତା ଦୌଡ଼ିଥିଲେ ପଲେଇ ଆଉଛନ୍ ତରତର ହେଇକରି। ମାନେ ମତେ ଦେଖଲେ କି ଜାନିଗଲେ ଆଉ ଖୁସିରେ ତାର୍ ମାନେ ପଲେଇ ଆସୁଛନ୍। ଚାଲୁନ୍, ଆଜି ଗୁଟେ ବଡ଼ମା ପାଖ୍‌କେ ଯିମା, ଗୁଟେ ନିରୀହ ଗରିବ୍ ବଡ଼ମା, ଆଉ ତାକର୍ କିହେ ନେନ। ମୁଇଁ ଏବେ ରାସ୍ତାରେ ଅଛେଁ, ହେଲା। ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନିପାରମା ଯେ ସେ କେନ୍ତା ଅସୁବିଧାରେ ରହୁଛନ୍, କେନ୍ତା ଚଲୁଛନ୍, କେନ୍ତା ବୁଲୁଛନ୍, କେନ୍ତା ଖାଉଛନ୍, କେନ୍ତା ରହୁଛନ୍, ତାକର୍ କିଏ କିଏ ଅଛନ୍, କିଏ ନେଇନ, ତ ସବୁ ଦେଖିପାରମା, ହେଲା। ମୁଇଁ ଏବେ ପାଖ୍‌କେ ପଲେଇ ଆସ୍ଲିନ, ଏବେ ରାସ୍ତାରେ ଅଛେଁ। ଇଟା ଗାଁ ତରାକେ ପଲେଇ ଆଇଲିନ। ଆଉ ଟିକେ ଦୂରି ଗାଁ ଭିତରକେ ଗଲେ କି ତାପରେ ଆମେ ତାହାକୁ ଭେଟି ପାରମା। ଏବେ ଇଟା ରୁଡ଼େ ରୁଡ଼େ ଯାଉଛେଁ, ହେଲା, ରୁଡ଼େ ରୁଡ଼େ ଯାଉଛେଁ। ଗାଁ ଭିତରକେ ଇଟା ମୁଇଁ ଆସ୍ଲିନ, ପଡ଼ା ଭିତରକେ। ଆଉ ଇଟା ଯାଉଛେଁ। ଏ ର, ଚେପି ହେଇଥିଲା ନ ଚିଆଁ ପଟି, ଘୁରା ଚିଆଁ। ଏବେ ରାଇଟ୍ ସାଇଡ୍ ଯିମା। ଆଉ ଟିକେ ଆଗ୍‌କେ ଗଲେ ତାକର୍ ଗଲି ଫେର୍ ଆସ୍ବା। ହଁ, ଇନ ଏବେ ଲେଫ୍ଟ ସାଇଡ୍ ଯିମା। ଲେଫ୍ଟ ସାଇଡ୍‌ରୁ ସିଧା ସିଧା ଗଲା ବେଲେ ଦେଖୁନ୍। ଆଦେ ସେ ବଡ଼ମା ବସିଛନ୍ ରାଇଟ୍ ସାଇଡ୍‌ରେ, ଟ୍ରାକ୍ଟର ଠିଆ ହେଇଛେ। ମୁଇଁ ଏବେ ଇଟା ତାକର୍ ଘରକେ ଯିବାର୍ ଲାଗି ଲେଫ୍ଟ ସାଇଡ୍ କାଟିଲି। ଆଉ ଲେଫ୍ଟ ସାଇଡ୍‌ରେ ଇଟା ସିଧା ଯିମି, ହେଲା। ଆଗ୍‌କେ ଟିକେ, ବେସ୍, ମୁଇଁ ଇନ ଷ୍ଟପ୍ କରୁଛେଁ। ବାଇକ୍ ଷ୍ଟପ୍ କଲି, ଦେଖି ପାରୁଥିବେ, ଇଟା ତାକର୍ ଘର୍, ଏଇ ଝୁପଡ଼ି ଘରଟା ତାକର୍ ଘର୍ ଏ। ଦେଖୁନ୍, କେନ୍ତା ଘର୍ ଏ ଦେଖୁନ୍। ଆଉ ସେ ଘରେ ନେଇନ, ଏବେ ତ ଦେଖଲେ ବାଟେ ରୋଡ୍ ତରେ ବସିଥିଲେ, ତ ମୁଇଁ ତାକର୍ ପାଖ୍‌କେ ଯିମି। ଇନ ପୁରା ଛିନା ଏ, କିହେ ନେନ ତାକର୍ ପାଖେ। ସେ ଘର୍ ଗୁଟେ ଅଛି, ପଚ୍ କରିଛନ୍, ତାପରେ ଇ ଘର୍ ମାନେ ବି ପଚ୍ କରିଛନ୍ ତାକର୍ ଆଡ଼େ। ଆଉ ତାକର୍ ଘର୍ ଇଟା ଏ, ପୁରା ତାର୍ ମାନେ ପଛାଡ଼େ ଅଛି, ସମସ୍ତଙ୍କର୍ ପଛାଡ଼େ ଅଛି। ଆଉ ତାକର୍ ସାମ୍ନାରେ ପୁରା ଘର୍ ଲାଗିକରି ଅଛି। ଆଉ ଯାଏସିଁ ତାକର୍ ନିକେ। ତାକୁ ଏବେ ମୁଇଁ ଟିକେ ଖାଲି ହାତ୍ ଠରେଇ ଦେମି ବେଲେ ପଲେଇ ଆସ୍ବେ। ଆଉ ମତେ ଚିହ୍ନି ନି ପାରଲେ, ଇନ ଲୋକ୍ ବଇଛନ୍ ଏଟା। ତ ଦେଖୁନ୍ ବସିଛନ୍, ଦେଖୁନ୍, ହାତ୍ ଟିକେ ଠରେଇ ଦେଲି କି ସାଙ୍ଗେ ସାଙ୍ଗେ ପଲେଇ ଆଉଛନ୍ ଦୌଡ଼ି ତେଲ୍। ମାନେ ଭାବୁନ୍ ୟାର୍, ମାନେ ତାହାକୁ କେତେ ଗୁଟେ ବଡ଼୍ ଆଶଟେ ଅଛେ କିଛି ପାଇମି। ଚିହ୍ନି ପାରଲ ମତେ? ହଁ। କେବେ ଆଇଲ? ଶୁକ୍ରବାର ଦିନ ଆଇଲି। ହଁ। ଜର୍ ଛାଡ଼ଲା? ଛାଡ଼ଲା ଗୋ, ଆର୍ ତବି ଆଜ୍ ଘୁମଉଛୁ ତେ। ଦୁଇଟା ସେ ଆମର୍ ଭଣଜା ବଦେଇ ଦେଲା। ଓହୋ। ପୁରା ଗୁରନ୍ ତୁଲାଟା ମୋର୍ ଭଣଜା। ଆଉ ଜର୍ ଜୁରା ନି ହେବାର୍? ନି ହେବାର୍। ଆଜ୍ ଟିକେ ଘୁମାଲା, ଇଟା ବେକନ ଧୁଇ ଧୁଆ ହେଇ ଦଉଛେଁ ତ। ଖାନା ପିନା କରୁଛ କି ନି? ହଁ, ଖାଉଛେଁ। ଖରା ମାସେ ଜର୍ ହେଲେ ଖାଇବାର୍ ପିଇବାର୍ ଭଲ୍ ନି ଲାଗେ କି ନି? ଖାଉଛେଁ ଅଛେ ଅଛେ। ସକାଲେ ରାନ୍ଧଲେ ଏତ୍କି ଖାଏସିଁ, ଏତ୍କି ହେଟା ରଖିଛେଁ ଯେ ଇହାଦେ ଖାଏମି। ଚନି ଚୁନା ବାଟିକି ରଖିଛେଁ। ରାନ୍ଧିଥିଲ? ହଁ, ରାନ୍ଧିଥିଲି। ଇନ ତ ତେରେ ରାନ୍ଧି। କେନ? ଇନ? ହଁ। ଓହୋ। ଆଉ ସେ ଦିନେ ଏକା ତ ଆମେ ଆଇଥିଲୁ ପହେଲା ଦିନେ। ପହେଲା ଦିନେ। ତମେ ନି ଥାଇ। ତମକେ କହେଲି କି ନି, ତଲାନ ଚଉଲ୍ ଦିଟା ମାଗି ଯାଇଥିଲି ବୋଲେ। ହଏ। ତୁମର ସେ ଦୁଇ ଘର୍ ନି ଅଛନ୍। ହଁ। ବୋଲେ ଇଆଡ଼ର୍ ଘରେ କବାର୍ ବୁତା ମୁଇଁ ଆଘ କରୁଥିଲି କି ନି। ହଁ। ଯେ ହେଲା ନି ହେଲା ବେଲକେ ଗଲେ ଦେସି ହୋ। ହଁ। ଯେ ଆଜ୍ ଫେର୍ କହି ପଠେଇଛେ, ମୋ ନନା କେନ୍ତା ହେଲା ଯେ ନି ଆବାର୍, ମାସେ 15 ଦିନ୍ ହେଇଗଲାନ ବଏଲା ଯେ, ମୁଇଁ ବି ତ ହେନ୍ତା ହିଁ ମରୁଛେଁ, ଆର୍ ମୁଇଁ କାଣା କେ ଯାଇ ପାରମି ହେତ୍କି ଦୂର୍ ବୋଇଲି। ଆଜ୍ ତାର୍ ନାନୀ କହିଥିଲା ଘରକେ। ହଁ। ତାପରେ ହେଟା ଆଉ ଦିନେ ଆଇଲୁ ଫିର୍। ହଁ, ହେଟା ଅତଲାନ ଥିଲି। ତାପରେ ତୁମକେ ମୁଇଁ ସେନ ଭେଟଲି। ହଁ, ଅତଲାନ ଥିଲି। ଫିର୍ ରବିବାର ଦିନେ, ଶନିବାର ଦିନେ ଗଲି। ହଁ। ଗଲି ଯେ ତବେ ନି ଯା ବୋଲୁଥିଲେ, ତମକେ ଦେଖିଲେ କି ତେହେରୁ ଯା ଯା ବୋଇଲେ, ନାହେଲେ ନି ଯା ଗୋ ନନା, ଇହାଦେକା ଦିନାଦୁ ବୋଲୁଥିଲା। ତମକେ ଦେଖିଲେ କି ହେଟା ଯା, ଯା ବୋଇଲା। ଇଟା ଘର ଦୁଆର ଛାଡ଼ିକରି ଯାଏସ ତୁମେ? ହଁ, ତାଲା ତୁଲା। ଏତ୍କି ଏନ କାଏଁ ତୁମର ଘର ଇଟା? ହଁ, ହେ ଠାନୁ କରି। ହେନୁ। ଇଟା ଘର ଆସି, ଏତ୍କି? ଘର ଆସିଯାଇଛେ ଇଟା। କେନ୍ଟା? ତମର? କଲୋନୀ ଘର ହେଇଛେ? ହଁ, ହେଇଛେ। ଫଟି ଫୁଟା ସବୁ ମିଲିଲା। ଯେ ଇଟା ମିଲବାରଟା ମତେ ନାଇଁ ପଡ଼ା ହେଇଗଲା। ହଁ, ଇଟା ଘର ଭାଙ୍ଗିଦେଲେ ତମକେ ରହେବାର୍। ଯେ ଦୁଇଟା ଆଡ଼ି ଉଲେଇ ବଲମି ଆଉ ଦୁଇଟା ଆଡ଼ି ଥିବା। ହଁ, ହଁ। ହାତେ କିଛି ଆର୍ ମାଟି 5 ପଇସା ନାଇନ, କେଁ ବୁଦ୍ଧି କରସି ବୋଲସି। ସେଟା ଆଗ ପାଇଥିଲ ଘର କେଁ? ହଁ, ସେ ଆଗ ପୁରୁଣାଟା ବୋଲ। ହଁ, ହଁ। ହଁ, ହଁ। ଇଟା ଆମେ ଚିହ୍ନି ଯାଇଥିଲା ଆର୍ ସାତ ଆମେ ବେଲ୍ କରିଥିଲୁ, କେତେ ନି କେତେ ବରଷ ହେଇଗଲାନ। ହଁ। ଫାଟିଗଲାନ ଘର ସବୁ। ଫାଟିଗଲାନ। ଆଉ ଇଟା ଗୁଟେ ତମେ ତାର୍ ମାନେ ଖପର ଖୁପରା କରି କରି ଫେର୍ ପର୍ଛିଟେ କରିଥିଲ। ହଁ, ହଁ। ବୋଇଲେ ଘର୍ ଆସିଛେ ସରକାରରୁ, ନାଇଁ କେଁ? ବୋଇଲେ ତମକେ ବନାବାର୍ ଅସୁବିଧା ହେବା, କିଏ ଠିକା ନେଲେ ବି ତ ତମକେ ଇଟା ଭାଙ୍ଗଲେ ଜାଗା ଆଉ ଥିତା ବୋଇଲେ ବି ଅଲଗା କଥା। ବନେଇଦେବା। ଗୁଟେ କାମ୍ କରବ, ସେ ଠିକା ନଉଛେ ବେଲେ, ଯେନ୍ ବନାବା ବେଲକେ ନି କେଁ, ତମେ ସିଆଡ଼େ ରହିଯିବ, ତୁମର ଭଞ୍ଜା ଘରନୁ। ହେଁ? ଯେନ୍ ସେ ଗାଁକେ ଯାଇକରି। ହଁ, ଜିନିଷ୍ ପତର୍ ଇଆଡ଼େ ସିଆଡ଼େ ଥୁଇଦେମି। ହଁ, ହଁ। ଇନ ନାହେଲେ କେନ ରହେମି? ଇନ କେନ ରହେବ, ଜାଗା ନି। ପସନ୍ଦ ହେଲେ ମୋର୍ ମା ଘରକେ। ହଁ। ହଉ, ଠିକ୍ ଅଛେ, ହେଁ? ଯେନ୍ଟା ବି ମୁଇଁ ତମର୍ ଲାଗି ଆନି ଦେଇଛେଁ। ଯେନ୍ଟା ବି ସାମାନ୍ ହେବା, ତାକର୍ ସୁବିଧା କରାହେଇଛେ। ଖାଇବାର୍ ପିଇବାର୍ ଲାଗି ଚଉଲ୍, ଦାଏଲ୍, ଚିନି, ଚାହା, ନୁନ୍, ମିର୍ଚା, ଆରେ ସବୁ ଭଲ୍‌କି ପଡ଼ିଯାଇଛେ, ଚାଉଲ୍ ପଡ଼ିଯାଇଛେ। ଛିନି ଦେସି ମୁଇଁ ଚାଉଲ୍‌କେ ଆଉ ଭରିଦେମି। ଚାଉଲ୍ ପଡ଼ିଗଲା ୟାର୍। କର୍ମା, ଏକ୍ଲା ଟିକେ ଅସୁବିଧା ହେସି କିନି, କାଁ କରବ। ଫିର୍ ବି ଯେନ୍ଟା ପଡ଼ିଗଲା, ପଡ଼ିଗଲା, ଆଉ କାଁ କରବ। ଦେଖ, ଏ ଚାଉଲ୍, ଆଉ ଚିନି, ଚାହା, ଦାଏଲ୍, ତେଲ୍, ନୁନ୍, ହେଟା ଅନା ହେଇଛେ, ରଖ। କପଡ଼ା ଗୁଡ଼ି ଅଛି ପିନ୍ଧବାର୍ ଲାଗି ତ? କପଡ଼ା? ହଇ। ଏଟା, ଇଥର ଗଲେ ଯେ ମୋର୍ ଭଞ୍ଜା ଦେଇଛନ୍। ହଁ, ମୁଇଁ ଆଉ ଥରେ ଆସ୍ମି ବେଲେ ଆନିଦେମି। ଏ ମୋଟର୍ ସାଇକେଲ୍ ଥିନ୍ ଧରବାର୍ ଅସୁବିଧା ହଉଛେ କିନି, ଗୁରୁଦୁ ସାମାନ୍ ହେଇଗଲେ। ବୋଇଲେ ହେଥିର୍ ଲାଗି ସେମାନଙ୍କୁ ବି ଗୁଟେ ପଛେ ଆନିଦେମି ତମକେ ବୋଲିକରି କହିଛେଁ। ସେ ଇଟା କାଣା କି? ଇ ଗଡ଼ତିଆ। ସନ୍ଧ୍ୟା। ହଁ, ତାହାକୁ ବି ହେଦିନ ଏକା କୁହାହେଲା। ଏଁ? ହଁ, ରଖ, ମୁନା ମୁନି ବି ରଖ। ହଁ, ନାଇଁ, ମୁନା ମାନେ ବି ରଖ, ମୁନା ବି ରଖ। ଏ ମୁନାକେ କଣା ହେଇଯାଇଥିବା, ହେଁ? କଣା ହେଇଗଲା, ପଡ଼ି ଯାଉଥିବା ତଲେ। ନାଇଁ, ହେ ତଲେ କଣା ହେଇଛେ ଏଟା। ହଁ, ରଖ। କେବେ ଯିବ ଫେର୍ ତମେ ହେନିକି? ଲାଗ୍ବା ଦିନଦୁ। ହଁ, ବେଲେ ମୋର୍ ନେଜକେ ଡାକି ଆନମି ଯେ, ହଁ। ଦେହରା ଟାଲା, ହଁ। ଇଟାକେ ଉଲି ଉଲା ଲାଗ୍ବା। ହଁ, ହଁ। ଖପର ଖୁପରା, ପାଟି ପୁଟାକେ ଉଲି ଲାଗ୍ବା। ହଁ। ହଉ, ଠିକ୍ ଅଛି, ହେଁ। ତ ଆପଣମାନେ ଦେଖଲେ, ଗରିବ୍ ବୁଢ଼ୀ ମା'ର ତାକର୍ କିଏ ନାଇନ, ଆଉ ଯେନ୍ଟା ବି ସାହାଯ୍ୟ କରାହେଲା, କରାହେଲା। ଆଉ ଆପଣମାନେ ବି ଯଦି ଏନ୍ତା ଗରିବ୍ ଲୋକର୍ ସାହାଯ୍ୟ କରବାର୍ ଲାଗି ଚାହୁଁଛନ୍, କରିପାରବେ। ବହୁତ ବଢ଼ିଆ କଥା ହେ, ହେଲ୍ପ କରୁନ୍ ଲୋକର୍। ତ ଟିକେ ବି ଆପଣ ଯଦି ଜଣେକେ ହେଲ୍ପ କରିବେ, ତାର୍ ଜୀବନରେ ବହୁତ ମହତ୍ୱପୂର୍ଣ୍ଣ ହେ, ତାହାକେ ବହୁତ ଖୁସ୍ ଲାଗ୍ବା। ଆଉ ଭିଡ଼ିଓକେ ଲାଇକ୍ ସେୟାର କରୁନ୍, ଯେ ଲୋକ୍ ବି ତାର୍ ମାନେ ଇନ୍ସପାୟାର ହେଇପାରବେ। ଆଉ କିଏ କାହାକେ ଯଦି ହେଲ୍ପ କରୁଛନ୍ ବେଲେ କମେଣ୍ଟ କରବେ, ଭିଡ଼ିଓ କେନୁ ଦେଖୁଛନ୍ ଯେ କମେଣ୍ଟ କରିକରି କହେବେ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଯେ ଆମେ ଆଉ ଲୋକର୍ ବି ତାର୍ ମାନେ ହେଲ୍ପ କରିପାରମା। ଆଉ ଆପଣଙ୍କର୍ ଅଡ଼ୋସ୍ ପଡ଼ୋସ୍ ଆଖ୍ ପାଖ୍ ଯେନ ବି ଏନ୍ତା ଅସୁବିଧା ଥିବେ ବେଲେ ଆମକେ ଖବର୍ ଦେବେ। ଆମର୍ ସ୍କ୍ରିନ୍ରେ ଅଛି ନମ୍ବର୍ ଥି କଣ୍ଟାକ୍ଟ କରବେ। ଆଉ ଯିଏ ଯଦି ଏନ୍ତା ହେଲ୍ପିଂର କାମ୍ କରବାର୍ ଲାଗି ଚାହୁଁଛନ୍ ବେଲେ ବି ଆମକେ ସ୍କ୍ରିନ୍ର ନମ୍ବର୍ ଯେନ୍ ଦିଆ ହେଇଛେ, ସେଥି କଣ୍ଟାକ୍ଟ କରବେ, କଲ୍ କରବେ। କଲ୍ ନି ଲାଗଲା ବେଲେ ହ୍ୱାଟ୍ସଅପ୍ କରବେ, କିଛି କଥା ନି, ଚଲବା। ଆଉ ଆମର୍ ନ୍ୟୁ ଅର୍ନିଂ ଆପ୍ଲିକେସନ୍ ଗୁଟେ ବି ଲଞ୍ଚ କରାହେଇଛେ, ଆପଣ ସେନ ଡେଲି ଅପ୍ ଟୁ 500 ଇନକମ୍ କରିପାରବେ। ଏବେ ଘରର ବଲଦ ଗୁଟେ ଟିକେ ବେଲା ହେଲେ ଢେସି ହେଇଥାନ ଇହାଦେ। ହେଲେ ସେ ଆମର୍ ଆପ୍ଲିକେସନ୍ରେ କାମ୍ କରି କରି ଡେଲି ତାର୍ ମାନେ ଇନକମ୍ କରିପାରବେ। ତ ସେଥିରେ ଆମେ ଆପଣମାନଙ୍କୁ ଅପଡ଼େଟ୍ ଦେଇଦେମୁ, ଡିସ୍କ୍ରିପସନ୍ରେ ଦିଆହେବା, ନାଇହେଲେ ଆପଣ ହ୍ୱାଟ୍ସଅପ୍ କରବେ ବୋଇଲେ ବି ସେଥିରେ ଆମେ ଆପଣଙ୍କୁ ଦେଇଦେମୁ, କିମ୍ବା ଆମର୍ ୱେବସାଇଟ୍ରେ ବି ଭିଜିଟ୍ କରି କରି ସେଥିରେ ସେ ଆପ୍କେ ଇନଷ୍ଟଲ୍ କରି କରି